ଗୁଟେ ପରେ ଗୁଟେ ଜୀବନ ନଉଛେ କିଲର ବ୍ରିଜ। ତ ଆମେ ଇହାଦେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ବିନକା ସହରର ମଗରକୁନ୍ଦା ବ୍ରିଜ ନ, ଯେନ୍ଟା କି ବେଲପଡ଼ା ଛକ୍ ପାଖେ ଅଛେ। ଇନ ଅନ୍ଧାର କିଟକିଟ ରହବାର୍ ଲାଗି ଇନ ନିତିଦିନ ଦୁର୍ଘଟଣା ଘଟୁଛେ, ଲୋକର ଜୀବନ ଚାଲି ଯାଉଛେ, ଅନେକ ଲୋକ ଆହତ ବି ହେଇ ସାରିଲେନ। ତ ଇନ କିଛି ଲୋକ ଅଛନ୍, ସିଧାସଳଖ ଦେଖୁନ୍, ଇଟା ସେ କିଲର ବ୍ରିଜ। ଇ ଜାଗାରେ ଅନ୍ଧାର କିଟକିଟ ହେବାର୍ ଲାଗି ଦୁର୍ଘଟଣା ଘଟିକରି ଲୋକର ଧନ ଜୀବନ ଚାଲି ଯାଉଛେ। ତ ଆସୁନ୍ ପଚରାମା, ଇନ ସ୍ଥାନୀୟ ଲୋକ ମାନେ ଯେନ୍ ଅଛନ୍। ଆଜ୍ଞା, କାଣା କହେବେ, ଇନ ଯେନ୍ ଆକ୍ସିଡେଣ୍ଟ ହେଇକରି ଲୋକର ଜୀବନ ଯାଉଛେ? ଇନୁ ଆଜ୍ଞା, ଇନୁ ଆମର ଯେନ୍ ବ୍ରିଜ, ମଗରକୁନ୍ଦା ବ୍ରିଜ ଠାନେ ବହୁତ ଲୋକ ଆକ୍ସିଡେଣ୍ଟ ହେଇଗଲେନ। ଆଉ ଇନର ପ୍ରଶାସନର ବି କିଛି ସୁରକ୍ଷା ନାଇଁନ, କିବା ଇନୁ ଗୁଟେ ଲାଇଟ୍ ଦେସୁଁ କେହି ନାଇଁ। ଆମେ ତ ଲୋକାଲ ଲୋକ, ଆମେ ନିଜେ ଧୁଣମି ହେଇଯାଉଛୁଁ। ଆର୍ ଅନ୍ୟ ଗାଁର ଲୋକମାନେ ଯେନ୍ ମାନେ ଆସୁଛନ୍, ସେମାନେ ବିଚାରେ ଜାନି ନାଇଁ ପାରବାର୍ ଆଉ ଢୁକି ଯାଉଛନ୍। ଏନ୍ତା କରି ବହୁତ ଜୀବନ ଗଲାନ, ବହୁତ ଆକ୍ସିଡେଣ୍ଟ ହେଇଗଲେନ, ବଞ୍ଚି ଗଲେନ। ତ ଇଟାକେ ସୁରକ୍ଷିତ କରବାର୍ ଲାଗି କେହି ନାଇଁ ଚାହବାର୍, ଖାଲି ସାଇଲେନ୍ସ ସମସ୍ତେ ରହୁଛନ୍। କିବା ଇନୁ ଆନିକି ଲାଇଟ୍ ଗୁଟେ ଯୁଡେ ଦେସୁଁ କି ଲୋକଙ୍କର ସୁବିଧା ହେବାର୍ ଲାଗି କେହି ନାଇଁ ଚାହବାର୍। ଯଦି କହେମୁ ଆଜ୍ଞା, ଆମେ ଇହାଦେ କହେଲୁ ଆମର ଉପରେ ଆକ୍ସନ ନେବେ, ତାହେଲେ ଆମେ ସାଇଲେନ୍ସ ରହୁଛୁଁ। ଯେତେବେଳେ ଦେଖୁଥିଲୁ ବୋଲି ଇହାଦେ ଜଷ୍ଟ ଇନୁ ପଚରାଲେ ଆମେ କହେବାର୍ ଲାଗି ବାଉଣ୍ଡ ହେ। ତେଣୁ କାଣା କରବେ ଦେଖୁନ୍, ପ୍ରଶାସନ ତ ସାଇଲେନ୍ସ ରହୁଛେ। ଆଉ କେତେ ଲୋକ ମଲେ ତାପରେ ଆମର NAC ଆରୁ ଇ ସବୁ EO ଆମର ଏମାନେ କେତେ, ହାଁ? PWD ବୁଝବେ ଯେ କିଛି ନା, ଆମେ ନାଇଁ ବୁଝି ପାରବାର୍। ଦେଖୁନ୍, ଯଦି ଏନ୍ତା ମଣିଷ ମରିଲେ ଭଲ୍ ଲାଗ୍ବା ବୋଇଲେ ଚାଲୁ, ଆମେ କିଛି କହେବାର୍ ନାଇଁ ଆଜ୍ଞା। ଘଟଣା ହଉଛେ ଇନ ବୁଝି। ଆଜ୍ଞା, ଇନୁ ଲାଇଟ୍ ନାଇଁ ଜଲବା, ଲାଇଟ୍ ଦେଖବା କଥା, ବ୍ରିଜ ଟେ ତିଆରି ହଉଛେ, ଲାଇଟ୍ ଲାଗ୍ବା କଥା, ହାଁ? ଲାଇଟ୍ ଟେ ନାଇଁ, ଅନ୍ଧାର ହେଇଛେ। ଆଉ ଇନୁ ଦୁଇ ଦୁଇଟା ଆକ୍ସିଡେଣ୍ଟ ହେଲା ପରେ ବି କେହି କିଛି ନାଇଁ କହବା, ସାଇଲେନ୍ସ ରହୁଛନ୍ ଆଜ୍ଞା। ଆର୍ ଆମେ ପବ୍ଲିକ ଆଜ୍ଞା କାଣା କହେମୁ? ଯଦି କହେମୁ ଆମର ଉପରେ ଆକ୍ସନ ନେବେ ଆଜ୍ଞା। ଚୁପ୍ ସାଇଲେନ୍ସ ରହବାଟା ଭଲ୍ ଅଛେ ଆଜ୍ଞା। ଦେଖୁନ୍, ଇନ ଯେହେତୁ ବାର ବାର ଆକ୍ସିଡେଣ୍ଟ ହଉଛେ, ଲୋକର ଜୀବନ ବି ଚାଲି ଯାଉଛେ, ହେଲେ ଇନ ଲାଇଟ୍ ର ବ୍ୟବସ୍ଥା ନାଇନ। ଲାଇଟ୍ ଯଦି ଦେଖମା, ସେଫାଲେ ଇଫାଲେ ଦୁହି ସାଇଡ୍ ରେ ବିନକା ସହରର ଯୁଗେଶ୍ୱର ମନ୍ଦିର ଆର୍ ଇଆଡ଼େ ଯଦି ଦେଖମା ବେଲପଡ଼ା ଛକରେ ସିଆଡ଼େ ଲାଇଟ୍ ଲାଗିଛେ, ହେଲେ ଇ ଜାଗାରେ ଲାଇଟ୍ ନାଇନ, ଯେନ୍ଥିର୍ ଲାଗି ଘଟଣା ଘଟି ଜୀବନ ଯାଉଛେ। ଆର୍ ଜଣେ ବି ଅଛନ୍। ଆଜ୍ଞା, ଇଟା ଯଦି ଦେଖମା ଗୁଟେ କିଲର ବ୍ରିଜ, ଗୁଟେ ପରେ ଗୁଟେ ମୁଡ୍ ନଉଛେ ଇ ବ୍ରିଜ, ଅନ୍ଧାର ହଉଛେ, ତ କାଣା କହେବେ ଯେନ୍ କିଲର ବ୍ରିଜ କେ ନେଇକି? କିଲର ବ୍ରିଜ ବାବଦେ କାଣା କହେମା ଆଜ୍ଞା, ଏଥିର୍ ଲାଗି ସମ୍ପୂର୍ଣ୍ଣ ରୂପେ ଠିକାଦାର ଆଉ ଆମର ପୂର୍ତ୍ତ ବିଭାଗ ଦାୟୀ, ପ୍ରଶାସନ ଦାୟୀ। ଯେନ୍ଟା କି କାମ ହେବା କଥା ସେଫ୍ଟି ମାନକ ହିସାବେ, ଆମର ଗାଇଡଲାଇନ ହିସାବେ ଦେବା କଥା, ସେଫ୍ଟିର ବ୍ୟାରିକେଡ ମାନେ କିଛି ଦେବାର୍ ନାଇଁ। ଆର୍ ଯେନ୍ଥି ଲାଗି କି ବାରମ୍ବାର 10-12 ଦିନ ତଳେ ଗୁଟେ ହେନ୍ତା ଆମର ଯୁବକ ଭାଇଟେ, 20-22 ବରଷ ହଉଥିବା, ସେ ଇନ ଆକ୍ସିଡେଣ୍ଟ ହେଇକିରି ମଲେ। ଆଜି ପୁଣି ଗୁଟେ, ଜଷ୍ଟ ଅଧା ଘଣ୍ଟା ପୂର୍ବରୁ 17-18 ବର୍ଷିଆ ପିଲାଟେ ଦହ୍ୟାର, ସେ ବି ଆକ୍ସିଡେଣ୍ଟ ହେଇକିରି ତାକର ଜୀବନ ଚାଲିଯିବା ବୋଧହୁଏ। ହସ୍ପିଟାଲରେ ହେଦେ ସେ ସେଁପୁଟ ସେଁପୁଟ ହଉଛନ୍। ଜୀବନ ମରଣ ସହ। ଜୀବନ ମରଣ ସହ ସଂଗ୍ରାମ କରୁଛନ୍। ସେଥିର୍ ଲାଗି ନା ଇନ ପୋଲିସ ବାଲେ କିଛି ଶୁଣୁଛନ୍, ନା ପ୍ରଶାସନ କିଛି ଶୁଣୁଛେ, ଯେନ୍ଟା କି ସେମାନଙ୍କର ସବୁ ଖାମଖିଆଲି ହିସାବେ ଭାବି ନେଇଛନ୍। ସେ ଠିକାଦାର ବି କିଛି ଶୁଣବାର୍ ନାଇଁ କି ତାର ପ୍ରତିକାର ବ୍ୟବସ୍ଥା କରବାର୍ ନାଇଁ। ଲୋକ ସୁରକ୍ଷା ଲାଗି କିଛି ନାଇଁ ନ। କିଛି ନାଇଁ ନ। ବର୍ତ୍ତମାନ ଠିକାଦାର ରାଜ ଚାଲିଛେ। ତ ଦାବି କାଣା କର୍ମା ଆଜ୍ଞା, ଆଗକେ ଏନ୍ତା ଘଟଣା ନା ଘଟବା? ଦାବି ବୋଇଲେ ଇନ ତ ସେ ତାର ସୂଚନା ଫଳକ ଦେବା କଥା ଏବଂ ଲାଇଟ୍ ବ୍ୟବସ୍ଥା କରବା କଥା ଆର୍ ବ୍ୟାରିକେଡ କରବା କଥା। ତ କେତେ ଲୋକ ଆଜ୍ଞା, କେତେ ଇନ ଆକ୍ସିଡେଣ୍ଟ ହେଲାନ ବୁଝୁଛନ୍? ଆକ୍ସିଡେଣ୍ଟ ତ ଆମର ଜାନତା ଏଇଟା ଛଅ ସାତଟା ଆକ୍ସିଡେଣ୍ଟ ହେଲେନ, ଦୁଇ ଲୋକ ମରବାରଟା ଇନ ସୁନିଶ୍ଚିତ ହେଲାନ। ବାକି ଆଗକେ ଫେର ଆହୁରି ଦୁର୍ଘଟଣା ଘଟି ଚାଲବା, ଏନ୍ତା କିଛି ନାଇଁ। ହଁ। ତ ଦେଖୁନ୍, ଯାହା କହୁଛନ୍, ଇ ଜାଗାରେ କେନ୍ସି ଲାଇଟ୍ ର ବ୍ୟବସ୍ଥା ନାଇନ। ଯଦି ଦେଖମା ତ ଇନ ଲୋକ ଅଭିଯୋଗ କଲା ପରେ ବି ଠିକାଦାର କି NAC କି PWD ବିଭାଗ ନା ଶୁନବାର୍, ଯେନ୍ଥିର୍ ଲାଗି ଇ ଜାଗାରେ ନିତିଦିନ ଦୁର୍ଘଟଣା ଘଟି ଲୋକର ଜୀବନ ଚାଲି ଯାଉଛେ। ଦେଖମା, କିଛି ଦିନ ଭିତରେ ଇ ଜାଗାରେ ଦୁର୍ଘଟଣା ଘଟିକରି ବ୍ରିଜ ତଲେ 20 ଫୁଟ ତଲେ ପଡ଼ିକରି ଦୁଇ ଲୋକର ଜୀବନ ଯିବାର ସାଙ୍ଗେ ଅନେକ ଲୋକ ଆହତ ହେଇଛନ୍। ଇହାଦେ ଦେଖମା, ବୌଦ୍ଧ ଜିଲ୍ଲା ଯେନ୍ଟା କି ବାଉଁଶିନୀ ଏରିଆର ଦହ୍ୟାର ଜଣେ ଯୁଆନ ବି ଇହାଦେ ଇନ ଦୁର୍ଘଟଣାର ଶିକାର ହେଇଛନ୍, ଜୀବନ ମରଣ ସହ ସେ ଇହାଦେ ମେଡିକାଲରେ ଭର୍ତ୍ତି ହେଇକରି ସଂଗ୍ରାମ କରୁଛନ୍। ତ ତଥାପି ଇ ଜାଗାରେ ଇହାଦେ ତକ୍ ଲାଇଟ୍‌ର ବ୍ୟବସ୍ଥା ନାଇଁନ କି କେନ୍ସି ଲୋକର ସୁରକ୍ଷା ଲାଗି କେନ୍ସି ସଚେତନ କରବାର୍ ଲାଗି ଯେନ୍ ଠିକାଦାର ବ୍ରିଜ କରୁଛେ କେନ୍ସି ବ୍ୟବସ୍ଥା ନାଇଁ କରି, ଯେନ୍ଥିର୍ ଲାଗି ବ୍ରିଜ ତଲକେ ଲୋକ୍ ପଲେଇ ଆଉଛନ୍, ଦୁର୍ଘଟଣା ଘଟିକରି ଜୀବନ ଯାଉଛେ। ତ ଇ ଜାଗାରେ ଜଲଦି ଲାଇଟ୍ ବ୍ୟବସ୍ଥାର ସାଙ୍ଗେ ଲୋକର ସୁରକ୍ଷାର ବ୍ୟବସ୍ଥା କରବାର୍ ଲାଗି ଦାବି ହଉଛେ। ବିନକାରୁ ଦିଲୀପ କୁମାର ସାହୁ, ଓଟିଭି, ଫିରି।